ପାନି କଟା ନୁ ଛିନସା ନେଇଛେ, ହାଡୁ ହେଇଛେ। ପାନି କଟା ନୁ ଆଇଛି। ହାଡୁ ହେଇଛେ। ପାନି କଟା ନୁ ହେଇଛେ। ମାଇ ଘରେ ଚୁନା ଚୁନି ସବୁ ପୁଡ଼ିଗଲା। ତୁମର ପାଇପ୍ ଚାଲ ରେ, ପାଇପ୍ ଚାଲ, ତୁମର ଘର ଘୁରା। ଗାଡ଼ି ଆର୍ ନି ଠରେ ନ। ଗାଡ଼ି ଆର୍ ନି ଠରେ ନ। ଗାଡ଼ି ଆର୍ କାଣା ଠରିବା, ଗାଡ଼ିର କାଚ ପିଆ ସବୁ ଛିଡ଼ିଗଲାନି ପୁରା। ଏ ତୁମର ଜିନିଷ ପତ୍ର ଖସରେଇ ଥାଅ, ଯଦି ଆର୍ ଲାଗଲା, ଏଇଟା କେଟା ଲାଗଲା ନା ରେ, ଏଇଟା ରେ। କିଏ ଗୁଟେ ଏଟା ଚଘିଛେ ଦେଖ ତ, ଏଡ଼େ ବେଡ଼ା ଯେ। କିଏ ଗୁଟେ ଚଘିଛେ ଏଡ଼େ ବେଡ଼ା ଯେ। ଘର ତ ଗଲା ଗଲା, ଜୀବନ ଯିବା। ଓ, ସାଇଡ୍ ଦିଅ ବୋଲ, ସାଇଡ୍ ଦିଅ ବୋଲ, ଜୀବନ ଯିବା। କିଏ ଚଢ଼ିଛନ୍ ଯେ? କେନୁ ଆନବେ ଭାଇ, ଏଇଟା ଏଥିର ପାଏନ୍ ଲଗାବ ନ। ଅତି ଜଲଦି ଖଞ୍ଜ ନ ବୋଲ। ସେ ଗାଡ଼ି ପୁଡ଼ଲେ ପୁଡ଼ୁ, ବାକି ଘରକେ ପହଲା ଦେଖୁନ୍ ଟିକେ। ପହଲା ଘରକେ ଦେଖେ ବଲ, ଗାଡ଼ି ପୁଡ଼ଲେ ପୁଡ଼ୁ। ଗାଡ଼ି ତ ଗଲାନ। ଲୁଆବେ, ଲୁଆବେ, ଲୁଆବେ। ନାଇଁ, ନାଇଁ, ଅଛେ ତେଲ୍, ଫୁଟବାର ଅଛେ ତେଲ୍। ଅଛେ ତେଲ୍, ଫୁଟବାର ଅଛେ ତେଲ୍, ଲେଫ୍ଟ ସାଇଡ୍, ଲେଫ୍ଟ ସାଇଡ୍ ଅଛେ। ଲେଫ୍ଟ ସାଇଡ୍ ଫୁଟବା ତେଲ୍। ନି ହଉଛି। ନାଇଁ ବୋ, ଇଏ କାଣା ହଉଛେ, ସିଆଡ଼ୁ ମାରି ଦଉଛେ ବୋଲେ ଇଆଡ଼େ ରହେବାର ସୁବିଧା ହେଇଯାଉଛି। ହଁ, ଚାଲୁ କର, ପାଏନ୍ ଚାଲୁ କର। ହଁ, ଦେଖ, ଚାଲୁ ହେଲା। ହେବା, ହେବା, ଲିଭି ଯିବା, ଇଆ। ଆଉ ନାଇଁ ନ, ମେନ୍ଟା ଟାୟାର ଅଛେ ନ, ସବୁ ପୁଡ଼ି ସାରିଲାନ। ଆଉ ଗୁଟେ ଗାଡ଼ି ନି ଆସବାର୍ କେଁ? ଏମର୍ଜେନ୍ସି ଗାଡ଼ି ପଲେଇ ଆସଲା ଯେ। ହଁ, ଟିକେ ରଖ ଖାଲି। କାଣା ବୋଇଲ କି? ଏ ଗାଡ଼ିକେ ପଛେ ଥେଦେବାର କଥା, ମୋର୍ ସେ ଗାଡ଼ି ଇଟା ଘରକେ ପାଲା ଦେଖବାର କଥା, କାଏଁ ଡେଗି ଯିବା କି ନି? ଘର ହେଟା, ଘର ଥିଲା ଦେଖୁନ୍, ଆରେ ସେ ଘର ପୁଡୁଛେ ଏଟା। ହଁ। ଆଜ୍ଞା। ହଁ, ହଁ। ଲିଭଉଛନ୍ ଆଜ୍ଞା। ଆଉ ଗୁଟେ ଘର ପୁରା ପୁଡିଲା। ଟୋକା ପୁରା କୁଲକୁଲି ହେଇଗଲା ବୋ। ଅଛେ, ଅଛେ, ଇନ ମିଲବା, ଢୁଡା ଦୁକାନ ଅଛେ। ଇଟା ଇନ ଅଛେ ଆଜ୍ଞା, ଅଛେ। ଅଛେ, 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 ପୁରା ପାଖେ ଏନ।